ଆଜ୍ଞାମାନେ ନମସ୍କାର। ଆମେ ଆସିଥିଲୁ ଆଜି କୀର୍ତ୍ତିପୁରରେ, ଆମର ପ୍ରୋଗ୍ରାମ ଥିଲା ରାତି। ଆଉ କମେଡି ଭାଇମାନଙ୍କୁ ପଚରିଦେବେ, କୀର୍ତ୍ତିପୁରରେ ଆମର ନଟା କେନ୍ତା ହେଲା ଯେ। ଭାଇମାନେ ଅଡ଼ିଏନ୍ସକେ କହିକରି ଦୁଇ ପଦ ଖାଲି ଶୁନେଇଦେବେ, ଆମର ଡଣ୍ କେନ୍ତା ହେଲା, କେନ୍ତା ନାଇଁ ଯେ। ଆମର ସାଙ୍ଗେ ଆମର କୃଷ୍ଣ ଭାଇ ଅଛନ୍, ଆମର ବାରି ନନୀ ଅଛେ। କେନ୍ତା ଲାଗଲା ଯେ ଆମର କୃଷ୍ଣ ଭାଇନୁ ଦୁଇ ପଦ ଶୁନେଇ ଦଉନ୍। ନମସ୍କାର, ପଶ୍ଚିମ ଓଡ଼ିଶାର ସମସ୍ତ କଲା ପ୍ରେମିକ। ତ ଆଜି ଆମେ ଥିନୁ ସୋନପୁର କୀର୍ତ୍ତିପୁରରେ, ଯାହାକି ଆମର ଖଳିଆ ଗାଦି, ଭୀମ ଭୋଇଙ୍କର ଖଳିଆ ଗାଦି, ସେ ଏରିଆରେ ଥିନୁ। ଆଉ ଆଜିର ତାରିଣୀ ମହିଳା ଡଣ୍ କେନ୍ତା ଲାଗଲା ଯେ, ମୋର୍ ଭାଇ ବନ୍ଧୁମାନେ ମଧ୍ୟ ଅଛନ୍, ସେମାନେ କିଛି ପଦେ କହିବେ। କୀର୍ତ୍ତିପୁରର ମୋର୍ ଭାଇ ବନ୍ଧୁମାନେ ଅଛନ୍, ସେମାନେ ତ ଡଣ୍ କେ ଷ୍ଟାର୍ଟିଂରୁ ଲାଷ୍ଟ ପେତେ ଆଜି ଦେଖିଛନ୍, ଡଣ୍ କେନ୍ତା ଲାଗୁଛେ ତାରିଣୀ ମହିଳା ଡଣ୍ ଯେ। ଇନେ ନୂଆ ରୁଲର୍ ମାନେ ମଧ୍ୟ ଅଛନ୍, ତ ସମସ୍ତ ରୁଲର୍ ଉପରେ କେନ୍ତା ଅଛେ, ଡଣ୍ କେନ୍ତା ଲାଗୁଛେ, ସେଟା ଟିକେ କହେବେ ଆଜ୍ଞା। ନମସ୍କାର, ଆମେ କୀର୍ତ୍ତିପୁର ବାସିନ୍ଦା ଆଜ୍ଞା। ଆଉ ଡଣ୍ ଆଜି ଭଲ୍ ଲାଗଲା ବହୁତ। ସପୁର ଦିଦିଙ୍କର ଡଣ୍ ଖାସ୍ ବହୁତ ଭଲ୍ ଲାଗଲା, ଆଜ୍ଞାଙ୍କର ବି ବହୁତ ଭଲ୍ ଲାଗଲା। ଆଉ ଆମର୍ ସ୍ୱପ୍ନ ଥିଲା ଆମେ ସପୁର ଦିଦିକେ ଆମର୍ ଗାଁକେ ଆନବାର୍ ଲାଗି, ଆମେ ତାହାକେ ପୂରଣ କରିଛୁଁ ଆଜ୍ଞା। ଡଣ୍ ବହୁତ ଭଲ୍ ଲାଗଲା ଆଜ୍ଞା। କେତେ ବର୍ଷ ଏନ୍ତା ଦେଖିଥିଲେ ସପୁର ନାଚକେ? ଆମେ ଆଜ୍ଞା ସପୁର ଦିଦି ଘରକୁ କେବେ ଦେଖି ନାଇଁ ଯେ କେନକେ, ଆମର ଏରିଆରେ ଫାର୍ଷ୍ଟ ଟାଇମ୍ ଆମର ଗାଁରେ ଏଟା ପକାଲୁ, ଆର୍ ଆମର ଏରିଆରେ କାହିଁ ନାଇଁ ପଡ଼ିଥାଇ। କେତେ ଖୁସି ଲାଗୁଛେ? ଆଜି ଆଜ୍ଞା ବହୁତ ଖୁସି ଲାଗୁଛେ, ବହୁତ ଖୁସିରେ ଅଛେ। ଫାର୍ଷ୍ଟ ଟାଇମ୍ ଆମର ଗାଁରେ ଆମର ଦେଖିଲୁ ଆଜ୍ଞା। ଭଲ୍ ଲାଗୁଛେ। ଆମର ଏରିଆକେ ତାକୁ ଫାର୍ଷ୍ଟ ଟାଇମ୍ ତାକୁ ଦେଖିଲୁ, ବହୁତ ଖୁସି ଲାଗୁଛେ। ପୁରା ଦିଲ ଖୁସି କରିଦେଲେ। ବିଶେଷ କରି ଆମର ମ୍ୟାନେଜର ଆଜ୍ଞା। ବହୁତ ଧନ୍ୟବାଦ କମେଡି ଭାଇମାନଙ୍କୁ, କୀର୍ତ୍ତିପୁରର ଯାହା ବି ଆମର ସେବା କଲେ, ବହୁତ ବହୁତ ଧନ୍ୟବାଦ। ବହୁତ ଭଲ୍ ଲୋକମାନେ, ଦାଦାମାନେ, ଭାଇମାନେ ବହୁତ ବଢ଼ିଆ ବ୍ୟବହାର ଦେଲେ, ବହୁତ ବହୁତ ଧନ୍ୟବାଦ। ଆଉ ଆଜି ଆମର ପ୍ରୋଗ୍ରାମ ହଉଛେ ସିନ୍ଧେକେଲା ଭୋସଲାଟନୁ ଆଜି ମୋର୍ ପ୍ରୋଗ୍ରାମ ଅଛେ। ଯେନ୍ ଭାଇମାନେ ଆମର୍ ଡଣ୍ କେ ଦେଖସନ୍, ଶାସ୍ତ୍ର ଶୁନବାର୍ ଲାଗି ଚାହେଁସନ୍, ଆଜ୍ଞାମାନେ ଆସୁନ୍, ସିନ୍ଧେକେଲା ଭୋସଲାଟନୁ ଭେଟ୍ ହେମା, ଦେଖବେ, ଏନ୍ଜୟ କରବେ, ମଜା ନେବେ। ଆମେ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ୍ ଗାଉନୁ, ଯେନ୍ଟାକି ଆମେ ମୋର୍ ଗୁରୁମାନେ ମତେ ଯାହା ବି ଦେଇଛନ୍, ମୁଇଁ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ୍ ଗାଏ ନାଇଁ। ଆର୍ ଅଡ଼ିଏନ୍ସ ଲାଗି ବୋଲି ମୁଇଁ ଆଜି ନାଁଟେ କମେଇ ପାରିଛେଁ। ଆଜ୍ଞାମାନେ ତ ମତେ ଜାନୁଥିବେ ସମସ୍ତେ, ମା ତାରିଣୀ ଖୁସବୁ ମହିଳା ଡଣ୍ ପାର୍ଟିର ରାଧାମି ସମ୍ପ୍ରନା କହୁଛେଁ। ତୁମର୍ ମାନକର୍ ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ସଦା ସର୍ବଦା ମୋର୍ ଉପରକେ ଆଶୀର୍ବାଦ ଦେଇଥ ଯେ ନୂଆ ନୂଆ ଶାସ୍ତ୍ରମାନେ ଶୁନବ, ନୂଆ ନୂଆ ଗୀତମାନେ ପାଇପାରବ। ହେନ୍ତା ପ୍ୟାର ଭରା ଦଉଥ। ଅଡ଼ିଏନ୍ସକୁ ଯାହା ବି ଅଛ, ସମସ୍ତଙ୍କୁ ମୋର୍ ନମସ୍କାର। କହଲେ ମୁହଁ ଫୁଲାସ। ନାଇଁ ଫୁଲାମି। ବଲିଆ ମାଛର କାତି। ହଁ, ହଁ। ତମକେ ଦେଖଲା ଦିନୁ ହୋଇ ଗୋ ବାଣୀ ଧକ୍ କଲା ମୋର ଛାତି। ମରି ଯାତୁ ବେଲେ ଭଲ୍ ହେତା, ଗୁଟେ ଝୁଲିଆ ଆନତି ବଲସି। ହେ, ଲାଗତା ବୋଲଛୁ। ହଏ। କିଏ ରେ ଚାର କୋଣ କେ ଚାରଟା ବାଟି। ହଁ, ହଁ। ଚାର କୋଣ କେ ଚାରଟା ବାଟି। ସତେ କେଁ? ମଝି ଅଛେ ଇସ୍କୁଲ। ଥାଉ ନା। ଖାଇଲା ବେଲକେ ଖାଇସ ବାଣୀ, ଜେରାଲା ବେଲକେ ମସ୍କୁଲ। ନା ହେତୁ ଆମେ। ଗିଲଲା ବେଲକେ ଗିଲି ଦେସି ଆଁଖି ଲୁଭେ। ଆର୍ ଜିରାଲା ବେଲକେ ଇ ବୁଆ ଗୋ, ଇ ବୁଆ ଗୋ। ହେନ୍ତା ମୁଇଁ କରସି କି କିଏ କରସି ନାଇଁ ଜାନି। ଆର୍ ମୁନାରେ ଭସ୍ କଲାର ବାଣୀ ଖଉ କେଲା। ମୁଇଁ ଖାଇମି କେଲା। କେଲା ଖା। ଗଜା ପଇସା କେନ୍ତା କଥା କହେସୁ ଗୋ? କେଲା ଖା, ମେଲା ହେବୁ ରେ। ଖାଇବୁ ଜଲଦି ମେଲା ହେବୁ ଗୋ, ଯା। ମାମୁ, ମା ଧାନ ଘର ତୁସରା ଟାଇମ ହେଲା ଦୁସରା। ଆମେ ଯିମୁ ନ। ଏ ମା, ଚାଲି ବସ, ଚାଲି ବସ, କେତେବେଲେ ଲଘୁଚାପ ହେଇଗଲେ ବନ୍ୟା ହେଇଯିବା। ଇମା ବାରି ବାଇଗଣ ଗୁଲି ମା ଲେସୁନ ଧୋଇଲା କଲି ଗୋ, ହେ ଲେସୁନ ଧୋଇଲା କଲି। ଆରେ ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେର ମାନେ, ସତେ ବାରେ ଦେବ ହୁଲା ହୁଲି ଯାଉଛୁ ଚାଲି। ଜୁଏ ବେଟିଆର କଲା ନାନୀ ମାନେ ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ମୋର ନାନୀ ମାନେ, ମୋର ମା ମାନେ, ମୋର ଦାଦା ମାନେ, ସତେ ଆସିବେ ଶ୍ରୀକୃଷ୍ଣ ପିଲା ଆରମ୍ଭ ହେଲା।